So hey guys, welcome back to my TC Odisha YouTube channel. ତ କେନ୍ତା ଅଛ ସମସ୍ତେ? ଭଲ୍ ଥିବ ଆଣ୍ଡ ଫାଇନ୍ ଥିବ। ମୁଇଁ ବି ଏକଦମ ମସ୍ତ ଅଛେ। ତ ଭାଇ, ଦେଖି ପାରୁଥିବ, ଆମେ ତ ଚାଷୀ ଘରର ପିଲା ହେ। ତ ଆମର ହାତେ ଇଟା ଗୁରସ୍ ଅଛେ, ଆଉ ଇଟା ଇଲା। ତମର ଆଡ଼େ ଇଲାକେ କାଁ କାଁ ବୋଲସନ୍? ଯେନ୍ ଯେନ୍ ସାଇଡ୍‌ର ଲୋକ୍ ଦେଖୁଛ, ସେମାନେ କହେବ, ଇଲାକେ କେନ୍ କାଁ କାଁ ବୋଲସନ୍ ଯେ କହେବ। ହେଲେ ଆଜି ଆମର ଧାନ୍ କଟା ଅଛେ। ବେଶୀ ତ ଧାନ୍ ନି ନାଇଁ ୟାର୍, ଆମର ଧାନ୍ ଇଟା ଦେଖିଥିବ, ବ୍ୟାକ୍ ସାଇଡ୍ ନେ ଦେଖି ପାରୁଛେ, ସରି, ଦେଖଉଛେ ମୁଇଁ, ବ୍ୟାକ୍ ସାଇଡ୍ କ୍ୟାମେରା ନେ ଦେଖଉଛେ ତମକେ। ଇଟା ଆମର ଧାନ୍ ହେ। ଭଲ୍ କରି ନି ପାଚବାର୍, ଭଲ୍ କରି ନି ହେବାର୍, ମାନେ ସମାନ ହେ। ତ ଆଜି ଆମେ ଧାନ୍ କାଟମୁ। କେନ୍ତା କରି ଧାନ୍ କାଟସ, କେନ୍ତା କରି କାଁ କରସ? ତ ମୁଇଁ ଲାଇଫ୍ ଥି କେଭେ ଧାନ୍ ନି କାଟବାର୍, ଲାଇଫ୍ ଥି କେଭେ ଧାନ୍ ନି କାଟବାର୍। ଗ୍ୟାରେଣ୍ଟି ଆର୍ ପକ୍କା ସତ୍ କଥା କହୁଛେଁ। ମୁଇଁ ତ ଜାନସ ବଡ଼ ଘରର ପିଲା ହେ, କେଭେ ବାପ ରେ! କାଟବାର୍, କେଭେ କାଟେ ବି ନି। ଇଟା ଆଜି ମଜବୁରି ହେଲା କେ କାଟି ଆସୁଛେ, ଜାନସ ତ। ନି ତ କେଭେ ମୁଇଁ ଏନ୍ତି କାମ କରେ ବି ନି ମୋର୍ ଲାଇଫ୍ ଥି, ଜାନସ ତ। ମୁଇଁ ଖାଲି VIP ଲୋକ୍ ଆର୍ VIP କାମ କରସି। ବାଇଗନ୍। ଆର୍ ଏନ୍ତି ଗୁରସ୍ କେ ଧାନ୍ କେ କେତେ ଡାଲସି, ଲେକିନ୍ କାଁ କରବ ଆର୍, ପିଇବା ଗୁରସ୍ କେତେ ଡାଲୁଛି। ଇଟା ପୂଜା ପାଠ କରସନ୍ ବୋଲି କରି ମୁଇଁ ମାନସି। ତ ଚାଲ, ପୂଜା ପାଠ ଟିକେ କରି କୁରା ଦେସି ତମ। लेकिन एक सेकंड। लेकिन ये साला कर क्या रहा है यहाँ पे? ତ ଗାଇସ୍, ମୁଇଁ ପୂଜା ପାଠ ସବୁ କରି ସାରଲି, ଆଉ କେନ୍ତା ପୂଜା କଲି ତ ହେଟା ମୋର୍ ମନର କଥା, ମୁଇଁ ଜାନମି, ତମକେ ଥୋଡ଼ି କହେମି। ବାଇଗନ୍। ତ ପୂଜା ପାଠ ସବୁ କରି ସାରଲି, ଆଉ ସରଲା। ଚାଲ, ଧାନ କାଟବାଟା ତମକେ ଦେଖାମି, ଚାଲ। ଚାଲ। ତ ଗାଇସ୍, ଇଟା ଆମର ଧାନ ହେ। ବାପ ରେ! ଆଉ ଇଟା ବି ଧାନ କରିଥି, ତ ଇଟା ସବୁ ପରିଆ ଗଲା, ଦେଖି ପାରୁଥିବ, ଇଟା ସବୁ ପରିଆ ଗଲା। खाओ माँ कसम। ଇଟା ଏତ୍କି ଖାଲି ଧାନ କରାହେଇଛି। ନେକ୍ସଟ ଇୟର ନେ ଦେଖମା, ଚେଷ୍ଟା କରମା। इसकी गारंटी मैं नहीं दे सकता। ତ ଗାଇସ୍, ଆଜି ସେକେଣ୍ଡ ଦିନ ହେ। କାଲିର୍ କେତେ କାଟଲୁ, କେତେ କାଁଟା କଲୁ, ସବୁ ତମକେ ମୁଇଁ ନି ଦେଖାବାର୍। ହେଲେ ଆଜି ଦେଖି ଦଉଛେଁ, ବୋଲେ କାଲିର୍ ଖୁବ୍ କାମ ହେଇଗଲା ୟାର୍, କାମ ତ ଭୟଙ୍କର ହେଇଗଲା। ତ ଦେଖି ଦଉଛେଁ ତମମାନକେ କେତେ କାଟଲୁ। ତ ଚାଲ, ପହଲା ହେ ଡୁଲି ଗୁଟେ ସରଲା, ହେ ଡୁଲି, ତାପରେ ଇ ଡୁଲି ଇଟା ଅଧା କାଟିଛେ ଦେଖ। ତ ଗାଇସ୍, ଧାନ ବୁଇବାର ମଜା ଗୁଟେ ଅଲଗା ହେ, ଲେକିନ୍ ଯେନ୍ ବୁଇସି ସେ ଜାନସି। ହେନ୍ତି ଓଜନ ବି ଥିସି। ଇଟା ଲାଇଫ୍ ଥି ପହିଲି ବାର ବୁଉଛେ, କେବେ ନି ବୁଇବାର।